ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଓଡ଼ିଶାନ 85,000 କୋଟି ରେଲ ପ୍ରକଳ୍ପ କାମ ଚାଲିଛେ। ସେନ୍ତା 25,000 କୋଟି ନୂଆ କାମକେ ମଞ୍ଜୁରୀ ଦିଆଯାଇଛି ବୋଲି କେନ୍ଦ୍ର ରେଲ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ କହିଛନ୍। କେନ୍ଦ୍ର ସରକାରଙ୍କର 100 ଦିନ ପୂରବାର ଅବସରେ ରେଲ ମନ୍ତ୍ରୀ କହିଛନ୍ ଯେ ରେଲ ଦୁର୍ଘଟଣା ରୋକବାର ଲାଗି ଓଡ଼ିଶା ସହିତ ଦେଶର ସବୁ ରେଲ ଲାଇନ ଆଉ ଇଞ୍ଜିନ ଥି କବଚ ସିଷ୍ଟମ ଲଗାଯିବା। 9600 ରେଲ ଲାଇନ ଥି କବଚ ଲଗାଯିବାର ଲାଗି ଟେଣ୍ଡର ଡକାଯାଇଛି। ଆଏବା 6 ବରଷ ଭିତରେ ଇ କାମ ପୂରା କରାଯିବାରକେ ଲକ୍ଷ୍ୟ ରଖାଯାଇଛି ବୋଲି ଶ୍ରୀ ବୈଷ୍ଣବ କହିଛନ୍। ସେନ୍ତା ରେଲ ଦୁର୍ଘଟଣାକେ ରୋକବାର ଲାଗି ପ୍ୟାନେଲ ଡାଇରେକ୍ଟ ଡ୍ରାଇଭ୍ ବ୍ୟବସ୍ଥା ମୂଲ କରାଯାଇଛି। କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଆଏଜ୍ ନୂଆଦିଲ୍ଲୀ ଠାନେ ଏନପିଏସ୍ ବାତ୍ସଲ୍ୟ ଯୋଜନାର ଶୁଭାରମ୍ଭ କରବେ। ଇ ଅବସରେ ଦେଶର 75ଟା ଜାଗାନ ହେବାରକେ ଥିବାର ସ୍ୱତନ୍ତ୍ର କାର୍ଯ୍ୟକ୍ରମ ଥି ଅର୍ଥମନ୍ତ୍ରୀ ଆଭାସୀ ଜରିଏ ଜୁଡ଼ି ହେବେ। ଇ ଯୋଜନା ଅଧୀନ ଥି ଅଭିଭାବକମାନେ ସେମାନଙ୍କର ନାବାଲକ ଛୁଆମାନଙ୍କର ଆକାଉଣ୍ଟ ଖୁଲିକରି ସେଥି ସଞ୍ଚୟ କରିପାରବେ। ଅଭିଭାବକମାନେ ବଛରକ 1000 ଟଙ୍କା ନିବେଶ କରବାର ଲାଗି ବ୍ୟବସ୍ଥା ରହିଛେ। ସେଥିର୍ଲାଗି ସବୁ ବର୍ଗର ଲୁକେ ଇ ସୁବିଧା ଥି ସାମିଲ ହେଇପାରବେ। ସେ ଛୁଆମାନେ ସାବାଳକ ହେବାର ଉତରୁ ଇ ଆକାଉଣ୍ଟ ନିୟମିତ ଏନପିଏସ୍ ଜାତୀୟ ପେନ୍ସନ ଯୋଜନା ଆକାଉଣ୍ଟ ଥି ବଦଲିବା। ଭାରତୀୟ ପେନ୍ସନ ପାଣ୍ଠି ନିୟାମକ ଆଉ ଉନ୍ନୟନ କର୍ତ୍ତୃପକ୍ଷ ଅଧୀନ ଥି ଇଟା ପରିଚାଲିତ ହେବା। ପୁରୀ ଶ୍ରୀଜଗନ୍ନାଥ ମନ୍ଦିରର ଭିତର ଆର୍ ବାହାର ରତ୍ନଭଣ୍ଡାର ନିରୀକ୍ଷଣ ଆର୍ ବୈଷୟିକ ଯାଞ୍ଚ ଆଏଜ୍ ହେବା। ଭାରତୀୟ ପ୍ରତ୍ନତାତ୍ତ୍ୱିକ ସର୍ବେକ୍ଷଣ ସଂସ୍ଥା, ଏଏସ୍ଆଇ ଆଉ ଶ୍ରୀମନ୍ଦିର ପ୍ରଶାସନର 26 ଜନିଆ ଦଲ ମିଶିକରି ଯାଞ୍ଚ କରବେ। ଇତାର ସାଙ୍ଗେ ରତ୍ନଭଣ୍ଡାର ଭିତରକେ ବୈଜ୍ଞାନିକ ସର୍ବେକ୍ଷଣ କରବାରକେ ଭିନ୍ ଭିନ୍ ଯନ୍ତ୍ରପାତି ନେବାର ଲାଗି ଏଏସ୍ଆଇକେ ସର୍ତ୍ତମୂଳକ ଅନୁମତି ଦିଆଯାଇଛେ। ରତ୍ନଭଣ୍ଡାର ଭିତରେ ଉଠାଯିବାରକେ ଥିବାର ଚିତ୍ର ଆର୍ ଭିଡିଓ ଖାଲି ବୈଜ୍ଞାନିକ ଅନୁସନ୍ଧାନ ଲାଗି ବ୍ୟବହାର କରାଯିବା। ରାଜ୍ୟ ସରକାରଙ୍କର ଅନୁମୋଦିତ ମାର୍ଗଦର୍ଶିକା ଅନୁସାରେ ଇ ଯାଞ୍ଚ କରାଯିବା। ହେଥିର୍ଲାଗି ଆଏଜ୍ ମହାପୁରୁଙ୍କର ନୀତିକାନ୍ତି ସୁରୁଖୁରୁ ଥି କରବାର୍ ଲାଗି ପ୍ରଶାସନ ତରଫୁ ନୀତି ନିର୍ଘଣ୍ଟ କରାଯାଇଛେ। ଆଏଜ୍ ଦିନର 1 ବଜେନୁ ଯାଞ୍ଚ କାମ ସରବାର୍ ତକ୍ ସର୍ବସାଧାରଣ ଦର୍ଶନ ବନ୍ଦ ରହେବା। ଭକ୍ତମାନେ ସିଂହଦ୍ୱାରର 22 ପାହାଚ ଦେଇକରି ଆନନ୍ଦ ବଜାରନୁ ମହାପ୍ରସାଦ ଘିନିକରି ଉତ୍ତର ଦ୍ୱାର ଆଡ଼େ ବାହାରି ପାରବେ ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଆଏବା 23 ତାରିଖ ଦିନ ଭୁବନେଶ୍ୱର ୟୁନିଟ୍ 5ର ସରକାରୀ ବାସଭବନ ହେବା। ସେଦିନ ସକାଳ ବେଲାର 11 ବଜେନୁ ମୁଖ୍ୟମନ୍ତ୍ରୀ ଲୋକମାନଙ୍କର ଭିନ୍ ଭିନ୍ ଅଭିଯୋଗର ଶୁଣାଣି କରବେ। ଇ ଅଭିଯୋଗ ଶୁଣାଣି ଲାଗି ଅନଲାଇନ ପଞ୍ଜୀକରଣ ଆଏବା କାଏଲ୍ ଦିନର 11 ବଜେନୁ ମୂଲ ହେବା। ଇଥି ସବୁନୁ ଏତକା 1000 ଝନ ପଞ୍ଜୀକରଣ କରିପାରବେ, ଯେନ୍ମାନେ କି ଇ 2 ଦିନ ମୁଖ୍ୟମନ୍ତ୍ରୀଙ୍କୁ ଭେଟିକରି ସେମାନଙ୍କର ଅଭିଯୋଗ ଜନେଇ ପାରବେ। ଇଥିର୍ଲାଗି ଇଚ୍ଛୁକ ଲୋକମାନେ ଜନଶୁଣାଣି ପୋର୍ଟାଲ କି ଜନଶୁଣାଣି ମୋବାଇଲ ଆପ୍ଲିକେସନକେ ଯାଇକରି ପଞ୍ଜୀକରଣ କରିପାରବେ। ଇତାର ଉତରୁ ପଞ୍ଜୀକୃତ ପ୍ରାପ୍ତି ସ୍ୱୀକାର ପତ୍ର ଆଉ ପରିଚୟ ପତ୍ର ନେଇକରି ଅଭିଯୋଗ ଶୁଣାଣି ଶିବିରକେ ଲୋକମାନେ ଯାଇପାରବେ। ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଗଲାକାଲି ଭୁବନେଶ୍ୱର ଠାନେ ବାଲେଶ୍ୱର, ମୟୂରଭଞ୍ଜ, ଭଦ୍ରକ, କେନ୍ଦୁଝର, ଯାଜପୁର ଆର୍ ସୁନ୍ଦରଗଡ଼ ଜିଲ୍ଲାର ଜିଲ୍ଲାପାଳମାନଙ୍କର ସାଙ୍ଗେ ଲଗାଣ ବର୍ଷା, ସମ୍ଭାବ୍ୟ ବନ୍ୟା ପରିସ୍ଥିତିର ମୁକାବିଲା ଲାଗି ଆଗୁଆ ପ୍ରସ୍ତୁତି ବାବଦେ ସମୀକ୍ଷା କରିଛନ୍। ଶ୍ରୀ ପୂଜାରୀ ଏସବୁ ଜିଲ୍ଲାମାନକେ ବିପଦ ଆଶଙ୍କା ଥିବା ଲୋକକୁ ଜଲଦି ସ୍ଥାନାନ୍ତର କରବାର ସହିତ ରନ୍ଧା ଖାଦ୍ୟ ଦେବାର ଲାଗି ନିର୍ଦ୍ଦେଶ ଦେଇଛନ୍। ରାଜ୍ୟର ସବୁ ଜିଲ୍ଲାନ ଆଏବା କାଲିନୁ 22 ତାରିଖ ତକ୍ ବିକାଶ ମେଲାର ଆୟୋଜନ କରାଯିବା। ଏଥି ରାଜ୍ୟ ସରକାରଙ୍କର ଭିନ୍ ଭିନ୍ କଲ୍ୟାଣକାରୀ ଯୋଜନା ସାଙ୍ଗେ 100 ଦିନର ବିଭାଗୀୟ କାର୍ଯ୍ୟକଳାପ ଆର୍ ସଫଳତା ବିଷୟ ପ୍ରଚାର ପ୍ରସାର ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା କାଲି ପୁରୀନୁ ଇ ମେଲାର ଉଦ୍ଘାଟନ କରବେ। ରାଜ୍ୟର ସବୁ ଉଚ୍ଚ ଶିକ୍ଷା ଅନୁଷ୍ଠାନମାନକେ ନିଶାମୁକ୍ତ କରବାର୍ ଲାଗି ଛାତ୍ରଛାତ୍ରୀମାନଙ୍କର ଉତରୁ ଅଧ୍ୟାପକ ଶିକ୍ଷକ ଭିଲ୍ ନିଶା ନାଇଁ ବ୍ୟବହାର କରବାର୍ ବୋଲି ଶିକ୍ଷା ଅନୁଷ୍ଠାନମାନକେ ଅଣ୍ଡରଟେକିଂ ଦେବେ। ଶିକ୍ଷା ଅନୁଷ୍ଠାନମାନକେ ଲାଗୁ ହେଇଥିବା ତମାଖୁ ମୁକ୍ତ ଶିକ୍ଷା ଅନୁଷ୍ଠାନ ନିର୍ଦ୍ଦେଶାବଳୀକେ କାର୍ଯ୍ୟକାରୀ କରାଯିବା। ଇ ବାବଦେ ବିଶ୍ୱବିଦ୍ୟାଳୟ ଅନୁଦାନ ଆୟୋଗ, ୟୁଜିସି ତରଫୁ ସବୁ ବିଶ୍ୱବିଦ୍ୟାଳୟ ଆଉ କଲେଜମାନକୁ ନିର୍ଦ୍ଦେଶ ଦିଆଯାଇଛେ। ସମ୍ବଲପୁର ଜିଲ୍ଲାସ୍ତରୀୟ ବିକାଶ ମେଳାର ଆୟୋଜନ ଲାଗି ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଧରଙ୍କର ଅଧ୍ୟକ୍ଷତା ଥି ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଗଲାକାଲି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ଜିଲ୍ଲାର ସବୁ ବିଭାଗର ସମନ୍ୱୟ ଥି ଆଏବା 21ନୁ 23 ତାରିଖ ତକ୍ ସମ୍ବଲପୁରର ମନ୍ଦଲିଆ ପଡ଼ିଆନ ହେବାରକେ ଥିବାର ବିକାଶ ମେଳାର ସଠିକ ପରିଚାଳନା ବାବଦେ ଇଥି ଆଲୋଚନା କରାଯାଇଥିଲା। ସମ୍ବଲପୁର ରେଲ ଡିଭିଜନନ ଗଲାକାଲି ସ୍ୱଚ୍ଛତା ହିଁ ସେବା ଅଭିଯାନ ମୂଲ ହେଇଛେ। ଇ ଅଭିଯାନ ଥି ଭିନ୍ ଭିନ୍ ଦିନ ଟ୍ରେନ୍ ଥି ସ୍ୱଚ୍ଛତା ଅଭିଯାନ, ସ୍ୱଚ୍ଛ କଲୋନୀ, ସ୍ୱଚ୍ଛ ଖାଦ୍ୟ ଅଭିଯାନ, ସ୍ୱଚ୍ଛ ଜଳ ଅଭିଯାନ, ଷ୍ଟେସନ ଆର୍ କଲୋନୀନ ବ୍ୟାପକ ସ୍ୱଚ୍ଛତା ଅଭିଯାନର ଆୟୋଜନ କରାଯିବା। ଇ ଅବସରେ ସମ୍ବଲପୁର ଅତିରିକ୍ତ ଡିଭିଜନାଲ ରେଲ ପ୍ରବନ୍ଧକ ଆନନ୍ଦ ସିଂ ରେଲବାଇ ଅଧିକାରୀ ଆଉ କର୍ମଚାରୀମାନକୁ ସ୍ୱଚ୍ଛତାର ଶପଥ ପାଠ କରେଇଥିଲେ। ମୌସୁମୀ ପ୍ରଭାବ ଥି ଆଏବା 2 ଦିନ ରାଜ୍ୟର କେତେ ଜାଗାନ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇପାରେ। ଆଏବା କାଏଲ୍ ଆର୍ ତାର୍ ଆର ଦିନ ସୁନ୍ଦରଗଡ଼, ବୌଦ୍ଧ ସହିତ ରାଜ୍ୟର 11ଟା ଜିଲ୍ଲାନ ଧୁକାଦନ୍ଦି ସହିତ ବର୍ଷା ହେବା। ଏଥିର୍ଲାଗି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛି। ଏଛନିର୍ ଆଞ୍ଚଲିକ୍ ଖବର୍ ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ୍ ଖବର୍ ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।